ନମସ୍କାର। ଆଜି ଗୋଟେ କଥା ମନକେ ଆସିଲା ଯେ କହିବାକେ ପଡ଼ୁଛେ। ଇନଷ୍ଟାଗ୍ରାମ, ଫେସବୁକ୍, ଯେନ ଦେଖ୍ମା ଆମେ ରିଲ୍ ଦେଖ୍ବାକେ ପାଉଛୁଁ। ରିଲ୍ରେ ଚେହେରାର ଚମକ ଦେଖଉଛନ୍ ଲୋକ୍, ବଡି ଦେଖଉଛନ୍। ବଡିକେ ଦେଖିକରି କହୁଛନ୍, ଆମେ ସବୁଦିନେ ଏନ୍ତା ଥିମୁ। ତାକର ସେନ୍ତା ଭାବନା ସେ ପ୍ରକଟ କରୁଛନ୍। କେତେ କେତେ ତ ଏଜ୍ ବଢ଼ି ଯାଉଛେ, ମା ପୁଅ ବି ଭିଡ଼ିଓରେ ଆଉଛନ୍ କି ଆମେ ମୁଇଁ ସବୁଦିନେ ଏନ୍ତା ଜୁଆନ୍ ଥିମି ନ ବୋଲଛେ ତାର୍ ମା। ତାପରେ ତାପରେ ବାପ ପୁଅ ବି ଡାନ୍ସ କରୁଛନ୍। ହେନ୍ତା ଏଜଲେସ୍ ଦେଖାବାର୍ ଲାଗି ଚେଷ୍ଟା କରୁଛନ୍ ଲୋକ୍। ସବୁବେଲେ ଗୋଟେ ପିଲା ବୟସିଆ ଅଛୁଁ ବୋଲିକରି ଦେଖଉଛନ୍ ସବେ ନିଜକେ। କିଏ ଡାନ୍ସ କରୁଛେ, ବୁଢ଼ା ଲୋକ୍ ବି ଡାନ୍ସ କରୁଛନ୍, ଇ କରୁଛନ୍। ମେକଅପ୍ ଫେକଅପ୍ ତ କେତେ ପ୍ରକାର ମେକଅପ୍ ଦେଖିବେ ପୁରା। ଆଜକାଲ୍ ମେକଅପ୍ରେ ଭରି ଦଉଛେ ଚେହେରା ସୁନ୍ଦର କରବାର୍ ଲାଗି। ସୁନ୍ଦର ଏ, ସେଟା ବି ସୁନ୍ଦର ଏ, ଠିକ୍ ଅଛି। ସୁନ୍ଦର ଅଛନ୍, ତାକର ଫିଟ୍ ଅଛନ୍, ଭଲ୍ ଏ। ଲେକିନ୍ ଭିତରର ସୁନ୍ଦର ଯଦି ନି ଥିମା ବୋଲେ ବାହାରେ ଯେତେ ସୁନ୍ଦର ଥିଲେ ବି କିଛି ଫାଇଦା ନାଇଁନ। ଯେତେ ସୁନ୍ଦର ଥ, ଯେତେ ଦେଖେଇ ହେଲା, ଯେତେ ଜାଣା ହେଲେ ବି କିଛି ନାଇଁନ। ଯଦି ଭିତର ଯଦି ସୁନ୍ଦର ଅଛି, ନିଜର ମନ ଯଦି ସୁନ୍ଦର ଅଛି, ନିର୍ମଲ ଅଛେ, ଆଉ ଲୋକଙ୍କର ସୁଖ ଦୁଃଖରେ ଯଦି ବୁଝିପାରୁଛ, କାହାର ଗୋଟେ ଫିଲିଂକେ ବୁଝିପାରୁଛ, କାହାକେ ଅସୁବିଧା ହଉଛେ, ସୁବିଧା ହଉଛେ, ସେଟା ଯଦି ବୁଝିପାରୁଛ ବୋଲେ ତମେ ଯେନ୍ତା ବି ଥିଲେ ସୁନ୍ଦର ଥ କି ନି ଥ, ସେଟା ସେତିକି ମାଇନେ ନି ରଖେ। ତମର ତମେ ସ୍ୱତଃ ସୁନ୍ଦର ଲାଗ୍ବା, ତମକେ ଜୀବନ ସୁନ୍ଦର ଲାଗ୍ବା, ନିଜକେ ସୁନ୍ଦର ଲାଗ୍ବା। ଆଉ ମୋର ବି ବିଚାର ସେଇଟା କି ବାହାରିଆ ସୁନ୍ଦରକେ ଏତେ ଗୁରୁତ୍ୱ ନି ଦେଇକରି ଆମେ ଆମ ନିଜର ଭିତର ସୌନ୍ଦର୍ଯ୍ୟକେ ଗୁରୁତ୍ୱ ଦେବାର କଥା, କି ଆମେ କେନ୍ତା ଲୋକର ସାଙ୍ଗେ ଖାପ ଖୁଆଇକରି ଚାଲୁଛୁଁ, କେନ୍ତା ଲୋକକୁ ଆମେ ହେଲ୍ପ କରୁଛୁଁ, କେନ୍ତା ତାକର ସହଯୋଗରେ ଲାଗୁଛୁଁ, କେନ୍ତା କରି ଆମେ ଗୋଟେ ଭଲ୍ ସମାଜ ଗଢ଼ବାର୍ ଲାଗି ଚେଷ୍ଟାରେ ଅଛୁଁ। ଆଉ ସବକେ, ପରିବାରର ଲୋକ୍, ବାହାରିଆ ଲୋକ୍, ସବୁ ଲୋକକେ, ସମାଜର ଲୋକକେ, ସବକେ ଗୋଟେ କିଛି ଗୋଟେ ଯଦି ଅସୁବିଧା ହଉଛେ, ଆମେ ତାଙ୍କୁ ଯଦି ସହଯୋଗ କରିପାରୁଛୁଁ, ଯେନ୍ ବି ହାଲତରେ, ଯେନ୍ ବି ପ୍ରକାରରେ ବି ହଉ, ପଇସା ନି ହେଲେ ବି କିଛି ତାଙ୍କୁ କଥାବାର୍ତ୍ତାରେ ସହଯୋଗ କରିପାର୍ମା, କିଛି କାମରେ ସହଯୋଗ କରିପାର୍ମା ଅସୁବିଧା ଥିଲେ, ଆଉ ସବୁବେଲେ ଗୋଟେ ହସିକରି ରହେମା, ସବକିରର୍ ସାଙ୍ଗେ ଗୋଟେ ଭଲ୍ ଭାବରେ ରହେମା, ସେଟା ହିଁ ଅସଲି ସୁନ୍ଦରତା ହେ। ଆଉ ସେ ସୁନ୍ଦରତା ବୁଢ଼ା ହେଲେ ବି ନି କମେ। ଏ ଝରିଯିବା, ଚେହେରା ଚେହେରା ସଂକୁଚିତ ହେଇଯିବା, ଚେହେରା ମଅଲି ଯିବା, ଲେକିନ୍ ସେ ଭିତର ସୁନ୍ଦରତା ପୁରା ମରବାର୍ ପର୍ଯ୍ୟନ୍ତ ରହେବା। ଆଉ ସେ ସୌନ୍ଦର୍ଯ୍ୟ ଭିତର ହୃଦୟର ସୌନ୍ଦର୍ଯ୍ୟ ହିଁ ଅସଲି ସୌନ୍ଦର୍ଯ୍ୟ।